ଆର୍ କାଣା ସେ କଲିଯୁଗ ଉପରେ ବବା ଏଟା? ଇ କଲିଯୁଗ ନୁହେଁ, ସେ ସତ୍ୟ ଯୁଗେ ଥିଲା। ବେକାର ହେଇଗଲା। ସତ୍ୟ ଯୁଗରେ ସତ୍ୟ ଧର୍ମ ଥିଲେ ବାବୁରେ। ହଁ। ଇଟା କଲିଯୁଗ, ଇନେ ପାପ ଭରିଛେ କେଦ୍ରି କେତେ। ଆରେ ସେ ସତ୍ୟ ଯୁଗରେ ଚାରି ପାଦ ସତ୍ୟ ଥିବା ହେତୁ ଆଚ୍ଛା। ଭଗବାନ, ଭକ୍ତ ଏବଂ ଦାନବ, ଆଚ୍ଛା। ଚାରି ଚାରି ଅକ୍ଷରରେ ଜନ୍ମ ହେଇଛନ୍। ହଁ, ହଁ, ହଁ। ସତ୍ୟ ଯୁଗ ଚାରି ଅକ୍ଷର। ଯୁଗ ଚାରିଟା ଅକ୍ଷର। ସେନେ ଭଗବାନ କିଏ? କିଏ? ନରସିଂହ। ଆର୍ ଦାନବ କିଏ? ଦାନବ ଯେ ହିରଣ୍ୟାକ୍ଷ। ତାଙ୍କର ସେ ଭକ୍ତ। ହଁ। ପ୍ରହ୍ଲାଦ। ଚାରିଟା। ଚାରି ଚାରିଟା ସତ୍ୟ ଥିଲା ବୋଲି ଚାରି ଅକ୍ଷରେ ଭଗବାନ, ଭକ୍ତ ଏବଂ ଦାନବରେ ଜନ୍ମ ହେଲେ। ଆଚ୍ଛା, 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 ଆଚ୍ଛା। ପୁଣି ତ୍ରେତୟା ଯୁଗ ଆସିଲା। ହଁ, ତ୍ରେତୟା ଯୁଗରେ ଗୁଟେ ପାପ ହେଇଗଲା ବୋଲି ସେନେ ଫେନ୍ ଭଗବାନ, ଭକ୍ତ ଏବଂ ଦାନବ କରି। ଆଚ୍ଛା। ସେନେ ଫେନ୍ ଜନ୍ମ ହେଲେ ତିନି ତିନି ଅକ୍ଷରରେ। ବୋଲେ ତିନିଟା ଅକ୍ଷର ଲେଖା। ହଁ, ହଁ। ବୋଲେ କେନ୍ତା କେନ୍ତା ସେଟା? ଶ୍ରୀରାମ। ଶ୍ରୀରାମ, ହଁ। ତିନିଟା। ହଁ। ତାଙ୍କର ଭକ୍ତଙ୍କର ନାମ ହେଲା ମାରୁତି। ମାରୁତି। ତିନିଟା। ଆର୍ ଦାନବ? ରାବଣ। ବାବୁରେ, ତ ଏନ୍ତା ଦ୍ୱାପର ଯୁଗରେ ବି ଜନ୍ମ ନେଲେ କୃଷ୍ଣ। ହଁ। ତାଙ୍କର ଦାନବର ନାମ ହେଲା କଂସ। ହଁ। ଭକ୍ତର ନାମ ହେଲା ଯେ ରାଧା। ରାଧା। ହଁ। ବାବୁରେ, ଏଇ କଲିଯୁଗରେ ତିନି ପାଦ ପାପ ଏବଂ ଏକ ପାଦ ସତ୍ୟ। ତେଣୁକରି ଭଗବାନ କି କୌଣସି ଦେବୀ ମନ୍ଦିରକେ ଦେଖିବୁ, ଦୁହି ପାହାନି ରଖନ୍, ଗୁଟେ ପାଦ ଉପରେ ରଖିଥିସନ୍। ହଁ, ବାବୁରେ, ତ ଏକ ପାଦ ସତ୍ୟ ଅଛେ ଆର୍ ତିନି ପାଦ ମିଛ ଅଛେ। ଭଗବାନ କିଏ, ଭକ୍ତ କିଏ? ହଁ। ଭଗବାନ ହଉଛେ ଓମ୍। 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 ଆରୁ ତାକର ସେମାନେ? ତୁ। ଆରେ ଭକ୍ତ ହଉଛେ ତୁ। ଆର୍ ଦାନବ? ଓମ୍। ଦାନବ। ଦାନବ ମୁଁ। ତମେ? ହଁ। ଆରେ କଲିଯୁଗେ ଯଦି ମୁଇଁ ବୋଇଲୁ ବୋଲେ ସରିଗଲୁ ଯେ ସେଟା। ଓ, ମୁଁ ବୋଇଲା କେ ଇଟା ବାହାରି ପଡଲା କାଁ ହେଲେ ବୋଲୁଥିଲି ନ। ହେନ୍ତା ନି କହ ତ, ରାବଣ ବୁଲଛ ବୋଲେ, ସୀତାକେ ରାବଣ ବିହା ହେଇଥିଲା କେ? ବାବୁରେ, ସଖା, ବାବୁରେ, ତ ସଖା, ଭାଇଟେ ଆମର ପଚରେଛନ୍। କାଁ ବୋଲେ ଜାନଛ? ରାମଚନ୍ଦ୍ର ସୀତାକେ ଛାଡ଼ି କରି ଆଗରୁ କାହାକେ ବିହା ହେଇଥିଲେ? ସୀତାକେ ଛାଡ଼ିକି ବୋଲେ ଆଗରୁ କାହାକେ ବିହା ହେଇଥିଲା? ହଁ, ହଁ। ହେଇଥିବା ବୁଆ, ପଚରେ କରି ଆଇଲେ କାଇଁ ହୋ? କାଇଁ ନାଇଁ, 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 ପଚରାବାକେ ନି ପଡ଼େ, କହିଦେମା। ବାବୁରେ, ଆ ଶୁଣ ଶୁଣ ସୁଜ୍ଞଜନ, ଆଜ୍ଞା ଦେଇ କରି ମନ। ଆହା ରାମାୟଣ କଥା ଗୀତା କରିବି ଗାୟନ। ଆହା ଦିନେ କୈକେୟୀ ବସତେ ଅନ୍ନ ପ୍ରସାଦକୁ। ଆଗ ଖୁଆଉଥିଲେ କୂଳରେ ସେଇ ଶ୍ରୀରାମଙ୍କୁ। ବାବୁରେ, ଦିନଟେ କୈକେୟୀ ରାମଚନ୍ଦ୍ରକୁ କୂଲେ ଧରିଛନ୍, ଆର୍ ସେ ଭୋଗ ଯେନ୍ ଲଗେଇଥିଲେ, ସେ ପ୍ରସାଦ ରାମଚନ୍ଦ୍ରଙ୍କୁ ଖୋଉଛନ୍। ଏଇ ସମୟରେ କାଣା ହେଲା? ଆହା ନାରଦ ସିଣ ସତେ ରାବଣକୁ ଯାଇ। ଆହା କହିଲେ ବାରତା ଶୁଣ ଆହେ ସାଇ। ଆଗୋ ରାମଚନ୍ଦ୍ରଙ୍କ ପ୍ରସାଦ ଯଦି ତୁ ଖାଇବୁ, ଆ ତ୍ରିପିୟ ହୋଇ ଯୁଗେ ଯୁଗେ ତୁ ବଞ୍ଚିବୁ। ନାରଦ ଯାଇକିରି କହିଲେ ରାବଣକୁ, ହେ ରାବଣ, ତୁମେ ରାମଚନ୍ଦ୍ର ଯେନ୍ ଖାଉଛନ୍ ଅନ୍ନ ପ୍ରସାଦ କିମ୍ବା ସେଇ ଭୋଗ, ସେଇ ଭୋଗକେ ଯଦି ଗୁଟେ ହେଲେ ତୁଇ ଖାଇଦେଲୁ ବେଲେ ଅମର ହେଇଯିବୁ। ତୁଇ ତ ତ୍ରିପ୍ରିୟ ହେଇଛୁ ବାବୁରେ, ତ ସାରା ଜୀବନ ତୁଇ ରାବଣ ହେଇକରି ଅମର ହେଇଯିବୁ ବୋଇଲେ। ରାବଣ ଲୋଭେ କେନ୍ତା କଲା ଜାନଛ? ଆଗ ଛଦ୍ମ ବେଶ ଧରି ରାବଣ ଆସିଲା ସେଠାକୁ। ଛଦ୍ମ ବେଶ ବୋଇଲେ ମୁଇଁ ନାଇଁ ଜାନେ। ଛଦ୍ମବେଶ ବେଲେ, ବାବୁରେ, ଆରେ କାକ ରୂପ ଧରି ଆସିଥିଲା ସେଠାନକୁ। ଆଗୋ ଖାଇଲା ବେଲେ ପ୍ରସାଦ ନେଲା ମୋହି ତାଙ୍କୁ। ଆଗୋ ତହୁଁ ରାମଚନ୍ଦ୍ର ସତେ କାକ ରୂପ ହେଲେ। ତା ପଛେ ପଛେ ଗୁଡ଼ାଇ କିଛି ଦୂର ଗଲେ। ବାବୁରେ, ରାବଣ କେନ୍ତା କଲା ଜାନଛ? କେନ୍ତା କରି ନେଇ ପାରମି ବଏଲା। କେନ୍ତା କରି ନେଇ ପାରମି ଏଥିରକେ ବୋଲଛେ। କାକି ରୂପ ଧାରଣ କଲା। କାକି ମାନେ ମାଇ କୁଆ। ମାଇ କୁଆକେ କାକି ବୋଲସନ୍। କାକି ବୋଲସନ୍। ବାବୁରେ, ତ ସେ କାକି ରୂପ ଧାରଣ କରି କରି ଯେନ୍ ରାମଚନ୍ଦ୍ର ଖାଉଥିଲେ ସେ ଭୋଗ ଟୋପକରି ବେଟିକରି ଉଡ଼ିକରି ପଲେଇ ଗଲା। ରାମଚନ୍ଦ୍ର ଯୋଗାରୂଢ଼ ପୁରୁଷ, ସେ ଅନ୍ତର୍ଯ୍ୟାମୀ ପୁରୁଷ, ପୁଣି ଛଦ୍ମ ବେଶରେ କାକ ରୂପ ଧାରଣ କଲେ ଆର୍ ପଛେ ପଛେ ଗୁଡ଼ାଲେ ବୋଲଛନ୍। ଅର୍ରା କୁଆ ହେଇ ଦବଡ଼ାଲେ। ଦବଡ଼ାଲେ, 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 ସେ ଅନ୍ନ ପ୍ରସାଦ ଯେନ୍ ନଉଥିଲା ଟୁଣେ, ଖାଇ ନାଇଁ ପାରଲା, ତଲେ ପଡ଼ିଗଲା। ତଲେ ଏତଲକେ ପଡ଼ି ଯାଇଛେ। ଦବଡ଼େ, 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 ଦବଡ଼େ କିଛି ଦୂର ପଲେଇ ଗଲେ। ସେ ଜାଗାରେ ତାଙ୍କର ଦୁହି ଲୋକଙ୍କ ପ୍ରେମ ହେଇଗଲା। ପ୍ରେମ ହେଇଗଲା। ବାବୁରେ, ଆଗ ପ୍ରଥମ ସ୍ତ୍ରୀ ରାବଣ ତାହାଙ୍କୁ ଯେ କହି। ଆଚ୍ଛା। ଆଗ ଛଦ୍ମବେଶେ ରାମଚନ୍ଦ୍ର ମିଲନ କରଇ। ଆଗ ତା ଗର୍ଭରୁ କୋଇଲି ଯେ ହଇଲା ଜନମ। ଆଗ ଦାଣ୍ଡି ରାମାୟଣ ଅଛି ଏହାର ପ୍ରମାଣ। ବାବୁରେ, ତେଣୁକରି ରାମଚନ୍ଦ୍ରଙ୍କ ପ୍ରଥମ ସ୍ତ୍ରୀ ହେଲେ ରାବଣ। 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 ସେ ଛଦ୍ମବେଶରେ କାକି ରୂପ ଧାରଣ କରି ଆସିଥିଲା ବୋଲିକିରି ରାମଚନ୍ଦ୍ର କାକ ହେଲେ, ତାଙ୍କ ସାଙ୍ଗେ ମିଳନ ହେଲା ଏବଂ ସେଇ ଗର୍ଭରୁ, ସେଇ କାକି ଗର୍ଭରୁ ଜନ୍ମ ହେଲା କୋଇଲି। କୋଇଲି। ବାବୁରେ, ଏଟା ଦାଣ୍ଡି ରାମାୟଣ କଥା। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରହ୍ମଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରହ୍ମଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ଆହେ ବଂଶୀ ଧରି ବସି କଦମ୍ବ ଡାଳେ, ଆହା ବଂଶୀ ଧରି ବସି କଦମ୍ବ ଡାଳେ। ଆର୍ ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେ ନିବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମା ହୋଇ ଦୁଃଖୀ ନାରାୟଣ, ନାରାୟଣ ହେ। ଆଜି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ, ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ବତ। କେନ୍ତା କଲେ ବୋଲଛ? ହଁ, ହଁ। ପିଲା, ଆମେ ସେଟା ଗୁଟେ ଡାକମା ବୋଲଛେ। ସେତାକୁ ବେଲେ? ସେ ଆମର ଦୂତୀ ବୁଢ଼ୀକେ। ଗୋପପୁର? ହଁ, ହଁ। ଉଦ୍ଧବର ମା ତ? ହଁ, ହଁ। ଦୂତୀ ଘରେ ନାଇଁ ଆସ। କେନ୍ତା? ଧୁକା ବର୍ଷାକେ ବଡ଼ା ଡର ହେଇଟା। ଧୁକା ବର୍ଷା ଡର? ହଁ, ହଁ। ନାଇଁ ଆସନ୍ ବୋଲଛ? ନାଇଁ ଆସନ୍। ଏ ବୁଆ, ଧୁକା ବର୍ଷା। ହେଟା ଝୋ ଝୋ ବର୍ଷା ହଉଥିଲା ପିଲା। ଛତା ଫିକି ଦେଇକିରି ପଲେଇ ଆଲା। ତମର ନିକେ? ହଁ। ହେଟା ମୁଇଁ ଡାକିଥିନି ହେତ୍କି ବେଲକେ ଯେ ତମକୁ ସାଙ୍ଗ କରିକିରି ଆମର୍ ନିକେ ଗଲେ। ଓ, ଆଲା ସୁରେ ମତେ ଧରିକି ଏଟା ପଲାଲା। ବାବୁରେ, ତାହେଲେ ଦୂତୀ ତ ଆମର ଅତି ବିଶ୍ୱାସୀ। ଦୂତୀକେ ଡାକିଦେଲେ ଆମର କାମଟା ହେଇପାରବା। ହଁ, ପିଲା। କେନ୍ତା ପଦରେ ଡାକମା? ଧୀରେ ଧୀରେ। ଧୀରେ ଧୀରେ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆରେ ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆଜି ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଛେ ଗୋ। ଆରେ ହେତେ ଦେଲେ ଫର୍ମି ଦେଉଛେ ରାତି ଗୋ। ଏ ସତେ ହେତେ ଦେଲେ ଫର୍ମି ଦେଉଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ ଆସ, ଆସ ତ ଆସ, ଆସ ମୋର ଦୂତୀ। ଆଙ୍ଗୁରିରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥାଏ ରେ, ଦେଖି ମୁଲୁର ମୁଲୁର ହସୁଥାଏ। ଏ ପାରିଥିଲା ଜାଣ୍ଠଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ନେଉଥାଏ ରେ, ପତ୍ରୀ ମାଲି ତାର ଝଲ କରୁଥାଏ। ଏ ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ହେ ଯଦି ହଁ କରତା ବୋଲେ ମୁଇଁ ତାକେ ରାନୀ ବନାତି ଗୋ। ହେ ଯଦି ହଁ କରତା ବୋଲେ ତାର ଘରେ ମୁଇଁ ହଲିଆ ରହେତି। ତମେ ବି ଯଦି ହଁ ବୋଲତ ବୋଲେ ମୁଇଁ ତମର ପଛଲିଆ ଘା ଯାତି ଗୋ। ମୁଇଁ ହଁ ବୋଇଲେ ମୋର୍ ପଛଲିଆ ଯିବୁ? ହଁ। ମୁଇଁ ହଲିଆ ଯିମାର୍, ତତେ ପଛଲିଆ ନେମି ଯେ କାଣା ହେବା? ତମେ ଯାହା କମାବ ସବ୍ ମୁଇଁ କୁଟମି। ହଁ, ହଁ। ବଢ଼ିଆ, ବଢ଼ିଆ। ହଁ। ବାବୁରେ, ହେ ଯଦି ହଁ କରତା ବୋଲେ ମୁଇଁ ରାନୀ ବନାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ, ଆସ, ଆସ ମୋର ଦୂତୀ। ଆଗୋ ସାଙ୍ଗ ସାଥିର ଭେଲିରେ ଥାଗି ଗୋ, ମୁଲକି ହସେ ମୋର ରାଧିକା ରାଗି ରେ, ଭାବୁଛେ ନା ମୋର୍ କର୍ମେ ନାଇଁ। ଆସ ଦୂତୀ ଗୋ ଆନବ ଜାଗି ଗୋ, ନାଇଁ ହେଲେ ମୁଇଁ ନାଇଁ ପାରେ ରହି ରେ, କାକେ କହେମି କଥା ଜାଗି। ଏ ଉଗ୍ରସେନ ବସି ଗୋ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଉଗ୍ରସେନ ବସି ଭାବୁଛେ ରାତି ଗୋ। ଆରେ ଉଗ୍ରସେନ ବସି ଭାବୁଛେ ରାତି। ଆରେ ଆସ ଗୋ, ଆସ, ଆସ ଗୋ, ଆସ, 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 ଆସ ମୋର ଦୂତୀ। ବାବୁ, ଏନ୍ତା କି ସକାଳ ପାଇଗଲେ ବି ନି ଆସନ୍ କାଁ ସେ? ନାଇଁ ଆସନ୍। କେନ୍ତା ପତ୍ରେ ଡାକଲେ ଆସବେ? ଟିକେ ଭଡ଼ଭଡ଼େଇ କି ଡାକୁଛେ, ତଡ଼ବଡ଼େଇ। ତଡ଼ବଡ଼େଇ କରି ଆବେ। ହଁ। ଦୂତୀ ଘରେ ମହାନ ନଟଖଟେନ୍ଟା, ଆଘ ଟୋପ ଟୋପ ଆଉଥିଲେ, ଏବେ ବନେ ତେଲ ଦେଲେ ଯାଉଛନ୍। 2-4 ଗିନା ତେଲ ଲାଗି ଯାଉଛେ। ବାବୁରେ, ସଖା, ଆରେ ପହେଲା ପହେଲା ଡାକୁଥିନି ଯେ ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଜଙ୍ଗ ଥିଲା, ଜଙ୍ଗ ଥିଲା। ହାଁ? ୟଙ୍ଗ। ବାବୁରେ, ଆରେ ଦୁଇ ନମ୍ବର ଥର ଡାକ ଦେଲାକେ କଦମ ତଲକେ ଆଲା, କଦମ ତଲକେ ଆଲା। ଇହାଦେ ଗୁରି ଯେତେ ଡାକଲେ ଇ ବଡ଼ା ଇଗ୍ନୋର ମାଏଲା, ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। ପାଠ ପଢ଼ିଥିଲେ କାନ ରିପ୍ଲାଏ ଦେତା? ହେ ତ ପାଠ ନାଇଁ ପଢ଼ି, କାନ ମେମେ କୁହାଲେ ପାଠ ପଢ଼ିଥିଲା, କାଣା କେ ରିପ୍ଲାଏ ଦେବା? ଛେଲ୍ ଚରେ ଚରେ ଦିନ ଯାଇଛେ ବୋ। ଛେଲ୍ ଚରେ ଚରେ ଦିନ ଯାଇଛେ। ହେଲେ ଏଡ଼େ ଫୋନଟେ ଧରିଥିସନ୍ ସଖା। ହେ, ଫୋନ ଧରିଲେ ହେଲେ କାଁ କରୁ ରେ ବୁଆ? ହଁ। ୟୁଟ୍ୟୁବ ଖାଲି ଡାଟା ଅନ୍ କରିଦେ, ୟୁଟ୍ୟୁବ ମାରିଦେଲୁ ବୋଲେ ଯେନ୍ଟା ବୋଲେ ସେଟା ବାହାରି ପଡୁଛି। ଓହୋ, ଜାଣା ବାରି ତାଣା ବାହାରି ପଡୁଛେ ବୋ। ହଁ, ପିଲା। ହେ ବାବୁରେ, ହଁ। କାଣା ଖାଇ ଗଲା ଦୂତୀ କେ ମୋର୍, କାଣା ଖାଇ ଗଲା? ଝାଡ଼ା ହେଇଗଲା ଦୂତୀ କେ କାଏଁ? ଝାଡ଼ା ହେଇଗଲା, ବନକେ ସତେ ଉଷ କଷା ନାଇଁ ଦେଲା ଆମେ ଥାନା। ବାବୁରେ, ଆରେ ପହେଲା ପହେଲା ଡାକୁଥିନି ଯେ ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଆର୍ ଦୁଇ ନମ୍ବର ଥର ଡାକ ଦେଲାକେ କଦମ ତଲକେ ଆଲା, କଦମ ତଲକେ ଆଲା। ପହେଲା ପହେଲା ଡାକୁଥିନି ଯେ ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଦୁଇ ନମ୍ବର ଥର ଡାକ ଦେଲାକେ କଦମ ତଲକେ ଆଲା, କଦମ ତଲକେ ଆଲା। ଏତେ ଗୁରି ଯେତେ ଡାକଲେ ଏ ବଡ଼ା ଇଗ୍ନୋର ମାଏଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ଖାଇ ଗଲା ଦୂତୀ କେ ମୋର୍, କାଣା ଖାଇ ଗଲା? କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା ଦୂତୀକେ ମୋର୍ କାଣା ହେଇଗଲା? ଆରେ ବାବୁ ସୁନା ବୋଲି କହି କହି କରି ସଜନୀ ରେ ସଜନୀ। ଆରେ ମଉକା ଦେଖି ମୋର ଫାଇଦା ଉଠାଲା। ରାନୀ କରି ଯେତେ ରଖିଥିନି ହେ ପୁଟକିକେ ଯତନ ଥି ମୁଇଁ ଯତନ ଥି। ଆରେ ଦୁହି ଗାଲେ ଚୁନା ମୋର ଲଗେଇ ଦେଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ଭାବଲା ସଜନୀ ବିଲକୁଲ ନାଇଁ ଆଏଲା। କାଣା ହେଇଗଲା ଦୂତୀକେ ମୋର୍ କାଣା ହେଇଗଲା? କାଣା ହେଇଗଲା ଦୂତୀକେ ମୋର୍ କାଣା ହେଇଗଲା? ବାବୁରେ, ଆମର ସେ ପୁରୁଣା ଶିଶୁପୁତ୍ର ଏବଂ ସେ ଫ୍ୟାନ୍ସି ଆମର ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ବର ମାୟା ଦେଇଥାନ୍ତୁ ଆନନ୍ଦବାନ। ସେଇ ମା ଶ୍ରୀ ମହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତୁ ଆନନ୍ଦବାନ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ଗଣ୍ୟନ୍ତ ଆନନ୍ଦବାନ। ଆଭି ଏକବାର। ଆସରେ କପରା ଦୂତିକା ନାରୀ, ଆସର କରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା, ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଗୋ ଶତ୍ରୁ ହେଲା କାମ ବାଣୀ। ବହନରେ ଆଶା ଦୂତି ଚତୁରୀ, ଦୂତି ଚତୁରୀ, ଦୂତି ଚତୁରୀ। ଏ ମତେ ଅନଙ୍ଗ ହେଲା ଭଗାରୀ ଦୂତି ଚତୁରୀ। ସଖା, ଯଦି ଦୂତି ଘରେ ଆସବେ, ମତେ କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବଲବ ଜାନଛ ତା? ମୁଇଁ ଆର୍ କାଁ ବଲମି, ବାବୁ ଡାକୁଥିଲେ ବଲମି। ଆରେ ଗୋପପୁର ତମର ସେ ରସିଆ ଡାକୁଥିଲେ ବଲବ। ରସିଆ? ହଁ, ହଁ। ବୋଲେ ଜାନବେ? ରସିଆ ବୋଲେ ମତେ ନା ବୁଝସନ୍ ଗୋପପୁରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ରସର କେ ଦି ରେ, ଏ ରସ କେ ରସିଆ ଚିହ୍ନେ ଉଷ କେ ଗୁନିଆ ରେ, ଉଷ କେ ଗୁନିଆ। ଏ ରସ କେ ରସିଆ ଚିହ୍ନେ ଉଷ କେ ଗୁନିଆ। ଆର୍ ସୁନା କେ ସୁନାରୀ ଚିହ୍ନେ ଜିରାର ଭିତରେ ଧନିଆ। ଆର୍ ସୁନା କେ ସୁନାରୀ ଚିହ୍ନେ ଜିରାର ଭିତରେ ଧନିଆ। ଆର୍ ରସାଲିରେ ମଞ୍ଚିସି ରସିଆ। ଆର୍ ରସାଲିରେ ମଞ୍ଚିସି ରସିକା। ଏ ସତେ ପଡ଼ିଗଲେ ଛିନା କାଏ ରସର କେଲିରେ। ଆର୍ ଭାଙ୍ଗି ଆନ ଜାମୁ ଡାଳ ଦୂତି ଗୋ। ଆର୍ ଭାଙ୍ଗି ଆନ ଜାମୁ ଡାଳ ଦୂତି ଗୋ। ଏ ମତେ ଧୁକି ଦେବ ଛାଲ କାଏ ରସର କେଲିରେ।